ଇଟା ଦେଖୁନ୍, ପୁରା ୟୁନିକ୍ କଲର, କେନ୍ସି ଭିଡିଓରେ ନାଇଁ ଦେଖିଥିବେ। ପିଙ୍କ କଲର ଆସିଛେ। ପିଙ୍କରେ ଇଟା, ପିଙ୍କରେ ରେଡ୍ କଲର କମ୍ବିନେସନ ଅଛେ। ମାଛ ଧଡ଼ିରେ ଅଛେ। ମାଛ ଧଡ଼ିରେ ମାତ୍ର 1400। ଦେଖ। ବ୍ଲୁରେ ରେଡ୍ କଲର କମ୍ବିନେସନ ଅଛେ। କେନ୍ସିଥିରେ ବ୍ଲାକ୍ ନାଇଁ ନ, ଇଟା ସବୁ ବିହାଘରିଆ ବହୁତ ବଢିଆ କାମ ଦେବା। ମାତ୍ର 3000। କମ୍ କମ୍ ଦାମରେ ଦେଖୁନ୍, ଇ ଦୁହି ଥପି ପୁରା ଅଛେ। ଭରିଛେ। ପୁରା ଭରିଛେ, ଆଉ ଇ ସବୁ ବି ଅଛେ। କମ୍ ଦାମରେ। ବିହାଘରିଆ ଆସୁନ୍, ବଢିଆ ରେଟ୍ରେ ତାଙ୍କୁ ଦିଆଯିବା। ଏଟା ମାଛ ଧଡ଼ି ଅଛେ ଦେଖୁନ୍, ପାଟ ଧଡ଼ି ବି ଅଛେ। ପାଟ ଧଡ଼ି ବି ଅଛେ। ଆଉ ଇଟା ଫୁଲ ଧଡ଼ି ଅଛେ, ଇଟା ବି ମାତ୍ର 2800। ମାତ୍ର 2800 ଟଙ୍କା ଦେଖୁନ୍ ଆପଣ। ତିନିଟା କଲର ଆମର ପାଖେ ଇହାଦେ ଅଛେ। ଇଟା ମାଛ ଧଡ଼ି ଅଛେ। ଇଟା ମାଛ ଧଡ଼ି। ସବୁଥିରେ ବ୍ଲାଉଜ ପିସ୍ ବି ଆସିଯିବା, ପାଟ ବର୍ଡର ଆସବା, ସବଟା ଡିଜାଇନ ଥାଇକରି। ମାତ୍ର 2800। ବାକି ସାଇନିଂ ବି ଆସୁଛେ, ବ୍ଲାଉଜ ପିସ୍ ବି ଅଛେ। ଦେଖୁନ୍, ବ୍ଲାଉଜ ପିସ୍ ବି ଅଛେ, ପୁରା ପାଟ ବାକି ସାଇନିଂ ବି ଆସବା, ପରଭା ଡିଜାଇନ, ମାତ୍ର 3500ରେ ମିଲିଯିବା। 3500 ଟଙ୍କା ୱିଥ୍ ବ୍ଲାଉଜ ପିସ୍। ଆଉ ତାର ବ୍ଲାଉଜରେ ୱାର୍କ ବି ଅଛେ। ବ୍ଲାଉଜ ପିସ୍ ତାର ୱାର୍କ ଅଛେ, ଦେଖୁନ୍ କେତେ ସୁନ୍ଦର ଦିଶୁଛେ, ଦେଖୁନ୍ ସବୁ। ଚଉଡ଼ା ବର୍ଡର, ମାଛ ବର୍ଡର, ଡାଲଖାଇ ଶାଢ଼ୀ, ବ୍ଲାଉଜ ୱାର୍କ ଥାଇକରି। ଆଜି ଆମେ ବିହାଘରିଆ କଲେକ୍ସନ ମାନେ କମ୍ ଦାମନୁ ବେଶୀ ଦାମ ତକ ଦେଖମା। ସବୁ ପ୍ରକାର କଲେକ୍ସନ। ସମକୁ ଜୁହାର, ଆଉ ଫିର ତ ସ୍ୱାଗତ ଆମର ରେମୁଣ୍ଡା ଭିଲେଜର ଆଉ ଗୁଟେ ନୂଆ ଭିଡିଓକେ। ବର୍ତ୍ତମାନ ଫେର ପହଞ୍ଚିଲିନ ବିଚିତ୍ରା ହ୍ୟାଣ୍ଡଲୁମ୍ ସମ୍ବଲପୁର ବଡ଼ ବଜାରକେ। ଆଉ ତାଙ୍କର୍ ତ ଜାନିଥିବେ, ସମ୍ବଲପୁରର ସବୁନୁ ଶସ୍ତା ଦାମରେ ତାଙ୍କର୍ ହିଁ ସମ୍ବଲପୁର ଶାଢ଼ୀ ମାନେ ମିଲସି। ଆଉ ଯେହେତୁ ବିହା ସିଜନ ଆଗକେ ଆସିଛେ, ପୁରା ଶସ୍ତା ଶସ୍ତା ଦାମରେ ଶାଢ଼ୀ ମାନେ ଆସିଯାଇଛେ, ନୂଆ ନୂଆ କଲେକ୍ସନ ଆସିଯାଇଛେ, ଯେନ୍ଟା କି ଆପଣମାନେ ଦେଖୁନ୍ ସାର୍, ଘିନବାର ମନ ଲାଗବା। ମାର୍କେଟ ନୁ ପୁରା ଶସ୍ତାରୁ ଶସ୍ତା ଦାମ ମିଲବା, ପୁରା ଗ୍ୟାରେଣ୍ଟି ହେ। ତାଙ୍କରନୁ ଶସ୍ତା କାହିଁ ମିଲେ ହିଁ ନା, ଏତ୍କି କ୍ୱାଲିଟି ବାଲା ଶାଢ଼ୀ, ଏତ୍କି ଗ୍ୟାରେଣ୍ଟି ହେ। ଆଉ ଆଜିକା ପୁରା ଖାସ୍ ବିହାଘରିଆର ସ୍ପେଶାଲ କଲେକ୍ସନ ଆସିଯାଇଛେ। ତ କେନ୍ତା କଲେକ୍ସନ ଅଛେ, କେନ୍ ପ୍ରାଇସରେ ମିଲୁଛେ, ସେଟା ଆଗକେ ଦେଖମା। ତ ଭିଡିଓକେ ବିନା କାଟିକରି ଆରମ୍ଭରୁ ଲାଷ୍ଟ ଯାକ ଦେଖୁନ୍, ବହୁତ ହି କ୍ୱାଲିଟି ବାଲା ସମ୍ବଲପୁରୀ ଶାଢ଼ୀର ଭିଡିଓଟେ ହେବା ଏଟା। ସମ୍ବଲପୁରୀ ଶାଢ଼ୀର ପୁରା ପାହାଡ଼ ବାଇ ପୁରା ଗଦା ହେଇଛେ। ଦେଖୁନ୍ କେତେ ସାରା କଲେକ୍ସନ। ଦେଖୁନ୍, ଏଟା ଆଜିର ଭିଡିଓରେ ଏଟା ଦେଖମା, ସବୁ କଲେକ୍ସନ ବାଛି ବାଛି ରଖି ଦେଇଛନ୍। ଦେଖୁନ୍, ଆର୍ ତାଙ୍କର ଦୁକାନକେ ଆସବେ ସବୁ କଲେକ୍ସନ କିଛି ଏନ୍ତା ପ୍ରକାର ଦେଖବାର୍ ଲାଗି ପାଇବେ। ପାଟ ଶାଢ଼ୀର କଲେକ୍ସନ, ସବୁ ପ୍ରକାର କଲେକ୍ସନ। ଦେଖୁନ୍, ଇଆଡ଼େ କମ୍ ଦାମିକିଆ, ଦାମିକିଆ ସବୁ ପ୍ରକାର କଲେକ୍ସନ ଗୁଟେ ଦୁକାନ ହିଁ ଆପଣମାନେ ଦେଖବାର୍ ଲାଗି ପାଇବେ। ଡ୍ରେସ୍ ସେଟ୍ ମାନେ ବି ଆଭେଲେବଲ୍ ଅଛେ, ଯେନ୍ ମାନେ ଖୋଜୁଛନ୍ କମ୍ ଦାମରେ ବେଲେ ତାଙ୍କର ଦୁକାନକେ ଆସିକରି ନେଇ ପାରବେ। ଆଉ ଯାଉଁ ତାଙ୍କର ପରମା। ତ ନାନୀ, ଫେରକା ସ୍ୱାଗତ। ଜୁହାର, ଜୟ ମା ସମଲେଇ। ମୋର୍ ନାଁ ହଉଛେ ବିଚିତ୍ରା ମେହେର। ଆଉ ଆମର୍ ଦୁକାନଟା ହଉଛେ ସମ୍ବଲପୁର ବଡ଼ ବଜାର, ସମଲେଶ୍ୱରୀ ମନ୍ଦିର ପାଖେ। ସମ୍ବଲପୁର ବଡ଼ ବଜାର, ସମଲେଶ୍ୱରୀ ମନ୍ଦିର ପାଖେ ହିଁ ଅଛେ। ଯେନ୍ ମାନେ ବି ଆସବାର୍ ଲାଗି ଚାହୁଁଛନ୍ ତାଙ୍କର ଦୁକାନକେ, ତାଙ୍କର ନମ୍ବରରେ କଲ୍ କରବେ, ନିଜେ ଯାଇକି ରିସିଭ୍ କରି ଆନବେ। ସମ୍ବଲପୁର ସମଲେଇ ମନ୍ଦିର ପହଞ୍ଚିଲେ କି। ହଁ। ଆଉ ଆସିକରି ତାଙ୍କର ଦୁକାନକେ ପହଞ୍ଚିକରି ଆରାମସେ ବାଛି ବାଛି ନେଇ ପାରବା। ଯେନ୍ ମାନେ ଅନଲାଇନ ମଗାବାର ଲାଗି ଚାହୁଁଛନ୍, ଅନଲାଇନ ମଗାବାର ଅନଲାଇନ ବି ସୁବିଧା ଅଛେ, ଆମେ କୋରିୟରରେ ପଠାଛୁଁ, କିଛି ଟେନସନ ନାଇଁନ, ଆରାମସେ ଯିବା। ଆରାମସେ। ଆଉ କୁଷ୍ଟାପଡ଼ାରୁ ଟିକେ ଆଗକେ ଅଛେ, କୁଷ୍ଟାପଡ଼ାନୁ ମାତ୍ର 100 ମିଟର ହେବା। 100 ମିଟର ଆଗକେ ହିଁ ଆମର ଦୁକାନଟା ଅଛେ। ରେଲୱେ ଷ୍ଟେସନ ଗଲା ରାସ୍ତାରେ ହିଁ ତାଙ୍କର ଦୁକାନଟା ଅଛେ। ଆଉ ଯଦି ବି ଅନଲାଇନ ମଗାବାର ଲାଗି ଚାହୁଁଛନ୍, ସ୍କ୍ରିନଶଟ କରିବେ, ଯେନ୍ ଶାଢ଼ୀଟା ଆଗକେ ଦେଖାବା, ସେଟା ଫଟୋ ପଠାବେ ତାଙ୍କର ନମ୍ବରରେ, ଆଉ ଆଡ୍ରେସ ପେମେଣ୍ଟ ଦେଇକରି ଅନଲାଇନ ମଗାଲେ ଆପଣଙ୍କର ଘର ଯାକ ଆରାମସେ ପହଞ୍ଚିଯିବା। ତ ଆଜିର ଭିଡିଓରେ କେନ୍ ଆଜି ଆମେ ବିହାଘରିଆ କଲେକ୍ସନ ମାନେ କମ୍ ଦାମନୁ ବେଶୀ ଦାମ ତକ ଦେଖମା। ସବୁ ପ୍ରକାର କଲେକ୍ସନ। ସମ୍ବଲପୁରୀ କଟନ ଦେଖମା। ସମ୍ବଲପୁରୀ। ଆଉ ଆପଣଙ୍କର ଦୁକାନରେ ଦାମ କେନ୍ତା ଲାଗ୍ସି ଶାଢ଼ୀ ମାନଙ୍କର? ଦାମ ସବୁ ଶସ୍ତାରୁ ବି ଶସ୍ତା ରେଟରେ ଲାଗବା। ଆଉ ମାର୍କେଟ ନୁ ପୁରା ଶସ୍ତା ରେଟ୍ ପଡ୍ସି କେ? ପଡ୍ସି। ମାର୍କେଟ ନୁ ଶସ୍ତା ରେଟ୍ ଆଉ ପୁରା ହୋଲସେଲ ଦାମରେ ମିଲି ଯାସି ଶାଢ଼ୀ ମାନେ। ତ ହେନ୍ତା ହିସାବରେ କଲେକ୍ସନ ଯାଉ, ଆଜିକା କଲେକ୍ସନ ଦେଖମା। ତ ପହଲା କେନ୍ କଲେକ୍ସନ? ପହଲା ଦେଖୁନ୍, ଆମେ ଗୁଟେ 500ର ଦେଖେଇ ଦଉଛେ ମୁଇଁ ଖୁଲି କରି। ବାକି ବଣ୍ଡଲ ଆସିଛେ, ବେପାରୀ ମାନକୁ ବି ଗୁଟେ ନେଲେ ବି ଦେମା, ଯେତେଟା ନେଲେ ବି ଦେମା, ଆଉ ବିହାଘରିଆ ବି ଯେତେ ଆସିଲେ ବି ଆମେ ଦେଇ ପାରମା। ଦେଇ ପାରମା। ଦେଖୁନ୍, ଯାହାକେ ଯେନ୍ କ୍ୱାଣ୍ଟିଟି ଦରକାର ଆସିକି ନେଇ ପାରବେ। ମାତ୍ର 500 ଟଙ୍କା। ଇଟା ଦେଖୁନ୍, ଏନ୍ତା ବଣ୍ଡଲ ବଣ୍ଡଲ ଆସି, ସବୁ ବଣ୍ଡଲ ନେଲେ ବି ଦେମୁ, ଗୁଟେ ଯୁଡେ ନେଲେ ବି ଆମେ ଦେମୁ। ମିଲିଯିବା। ଦେଖୁନ୍, ଏଟା 500 ଟଙ୍କା। ଦେଖୁନ୍, ସବୁ କଲର ଆଭେଲେବଲ ଅଛେ। ଡିଜାଇନଟା ହେନ୍ତା ଆସବା, ଆଉ ଏଇଟା ସବୁ କଲର, ତାର ସବୁ କଲର ପାଇଯିବେ। ଚେଞ୍ଜ ରହେବା। ଦେଖୁନ୍, ମାତ୍ର 500 ଟଙ୍କା। ଦେଖୁନ୍, ଆପଣମାନେ ନେଇ ପାରବେ। ଆଉ ଏଇଟା ଆସବା 700। 700 ଟଙ୍କା। ଦେଖୁନ୍, କେତେ ବଢ଼ିଆ ସୁନ୍ଦର ଲାଗୁଛେ। ଦେଖୁନ୍, ମାତ୍ର 700 ଟଙ୍କା। 700 ଟଙ୍କାରେ ଇଟା ବି ବଣ୍ଡଲ ଆସି, ଇତାର ବି ସବୁ କଲର ଅଛି ଆମର ପାଖେ। ମାତ୍ର 700ରେ ଇଟା ମିଲିଯିବା। ମାତ୍ର 700 ଟଙ୍କାରେ ଦେଖୁନ୍, ଇଟା ମିଲିଯିବା। ଇତାର ସବୁ କଲର ମାନେ। ବହୁତ ହି ସୁନ୍ଦର। ମାତ୍ର 700 ଟଙ୍କା। ଦେଖୁନ୍, ଏଟା ସବୁ ନୂଆ ନୂଆ କଲର ମାନେ ଆସିଯାଇଛି। ଦେଖୁନ୍, କେତେ ସାରା କଲର ଅପସନ ଆଭେଲେବଲ ଅଛି। ସବୁ 700 ଟଙ୍କାରେ ମିଲିଯିବା। 700 ଟଙ୍କାରେ ମିଲିଯିବା। ଆପଣମାନେ ନେଇ ପାରବେ ବିଚିତ୍ରା ହ୍ୟାଣ୍ଡଲୁମ୍ ସମ୍ବଲପୁରରୁ। ଇଟା ଦେଖୁନ୍, ଇଟା 1400 ପଡବା। ମାଛ ଧଡ଼ି। ମାଛ ଧଡ଼ି ଆସବା, ଏଥିରେ ବ୍ଲାଉଜ ପିସ୍ ବି ଆସିଯିବା। ବ୍ଲାଉଜ ପିସ୍ ବି ଆସିଯିବା। ଇଟା ମାତ୍ର 1400। ବହୁତ ସୁନ୍ଦର ଲାଗୁଛି। ଦେଖୁନ୍, ମାତ୍ର 1400 ଟଙ୍କାରେ ଆପଣ ନେଇ ପାରବେ। ଇଟା ସବୁ 1400। ଇଟା ଦେଖୁନ୍, ପୁରା ୟୁନିକ୍ କଲର, କେନ୍ସି ଭିଡିଓରେ ନାଇଁ ଦେଖିଥିବେ। ପିଙ୍କ କଲରରେ ଆସିଛି। ପିଙ୍କରେ ଇଟା, ପିଙ୍କରେ ରେଡ୍ କଲର କମ୍ବିନେସନ ଅଛେ। ମାଛ ଧଡ଼ିରେ ଅଛେ। ମାଛ ଧଡ଼ିରେ ମାତ୍ର 1400। ଦେଖୁନ୍, 1400 ଟଙ୍କାରେ ଦେଖୁନ୍, ପୁରା ପୁଷାବା ଆପଣଙ୍କୁ, କେତେ ବଢ଼ିଆ ବଢ଼ିଆ କଲର କମ୍ବିନେସନ। ଇଟା ଆସବା 1700। ଦେଖୁନ୍, ଡିଜାଇନ କେତେ ବଢ଼ିଆ ଅଛେ ସପ୍ଟା ଡିଜାଇନରେ। ମାତ୍ର 1700। ମାତ୍ର 1700। ଏଇଟା ବି ଦେଖୁନ୍, କେତେ ବଢ଼ିଆ ଲାଗୁଛେ। ଦେଖୁନ୍, ଆପଣ ନେଇ ପାରବେ ପେପର ବର୍ଡର। ମାତ୍ର 1700। ମାତ୍ର 1700 ଟଙ୍କାରେ। ତାରପରେ ଦେଖୁନ୍ ଏଇଟା। ଇଟା ଆସବା 1700। ଦେଖୁନ୍, ଯେନ୍ଟା ନେବେ ମାତ୍ର 1700 ଟଙ୍କାରେ। ଆଉ ଇଟା ଦେଖୁନ୍, ଗଙ୍ଗା ଯମୁନା ଇଟା। ଇଟା ପୂଜା ପାଠରେ ବି ପିନ୍ଧସନ୍। ଆଉ ଇଟା ତ ଅନଲାଇନ ବି ପଠାଲେ ଆମେ ଇଥିରେ ଶିପିଂ 50 ଟଙ୍କା ଲାଗବା। ଏକ୍ସଟ୍ରା ଲାଗିଯିବା। ଇଟା ମାତ୍ର 1800। 1800 ଟଙ୍କା। ଇଟାର କଲର ଦେଖୁନ୍, ଗଙ୍ଗା ଯମୁନାର ଆମର ପାଖେ ତିନଟା କଲର ଅଛି। ଗୁଟେ ମଠାରେ ମେରୁନ ଅଛେ, ଇଟା ଦେଖୁନ୍, ୟେଲୋ କଲର ଅଛେ, ଆଉ ଗୁଟେ ହ୍ୱାଇଟରେ ଅଛେ। ଗଙ୍ଗା ଯମୁନା ବୋଲେ ଦେଖୁନ୍, ତଲେ ଗୁଟେ କଲର ରହେବା ଧଡ଼ିରେ, ଉପରେ ଗୁଟେ କଲର ରହେବା, ସେଥିର୍ଲାଗି ଏଟା ଗଙ୍ଗା ଯମୁନା କୁହାଯାଏ। ମାତ୍ର 1800। 1800 ଟଙ୍କାରେ ଦେଖୁନ୍, ଆପଣମାନେ ମଗେଇ ପାରବେ। ଏଟା ବି 1800। ଏଟା ପ୍ଲେନ୍ ଆସବା। ପ୍ଲେନ୍ ଆସବା, ଦେଖୁନ୍, ମାତ୍ର 1800 ଟଙ୍କାରେ ଆପଣମାନେ ନେଇପାରବେ ବିଚିତ୍ରା ହ୍ୟାଣ୍ଡଲୁମ୍ ସମ୍ବଲପୁରରୁ ଆପଣମାନେ। ଆଉ ଦେଖୁନ୍, ଏଟା 3000 ଭିତରେ ଦେଖମା। ତାପରେ ଦେଖମା ଆମେ 3000 ରେଞ୍ଜରେ। 3000 ଭିତରେ ବହୁତ ବଢିଆ ବଢିଆ କଲେକ୍ସନ ମାନେ ଅଛେ। କେତେ ବଢିଆ ଧଡ଼ି ବାଲା ଦେଖୁନ୍। କାମ ଦେଖୁନ୍, କେତେ ସଫା କାମ ମାନେ ବି ହେଇଛେ। କେତେ ବଢିଆ ଲାଗୁଛେ ଦେଖୁନ୍। ଏଟା ଦେଖୁନ୍ ଆଁଚଲ। ଆଁଚଲ ବି ବହୁତ ବଢିଆ ଲାଗୁଛେ। ଆର ସପ୍ଟା ଡିଜାଇନ ରେ ଦେଖୁନ୍, କଲର କମ୍ବିନେସନ ବି କେତେ ବଢିଆ ଲାଗୁଛେ। ସୁନ୍ଦର ଲାଗୁଛେ ଦେଖୁନ୍। ମାତ୍ର 2800 ରେ ମିଲିଯିବା ଏଟା। ମାତ୍ର 2800 ଟଙ୍କାରେ ଦେଖୁନ୍, ଆପଣମାନେ ନେଇ ପାରବେ। ବହୁତ ବଢିଆ ଜବରଦସ୍ତ ଲାଗଲା କଲର କଲେକ୍ସନଟା। ତାରପରେ ଦେଖୁନ୍ ଏଟା, ଏଟା ଦେଖୁନ୍ ଆଁଚଲ, ଏଟା ହେଲା ପୁରା ବଡି ଦେଖୁନ୍। ଏଟା ଆସବା ମାତ୍ର 2800 ରେ ଆସବା। ରେଡ୍ ଗ୍ରୀନ ରେ ଅଛେ ଦେଖୁନ୍, ମାତ୍ର 2800 ଟଙ୍କାରେ। ଏଟା ଟେରାକୋଟା ରେ ଅଛେ। ଏଟା ବି ବ୍ଲୁ ରେ ରେଡ୍ କଲର କମ୍ବିନେସନ ଅଛେ। ଏଟା ବି ମାତ୍ର 2800 ରେ ଆସିଯିବା। ବହୁତ ସୁନ୍ଦର ଦିଶୁଛେ ଦେଖୁନ୍, ମାତ୍ର 2800 ଟଙ୍କାରେ ଦେଖୁନ୍, ଟେରାକୋଟା ରେ ଅଛେ। କମ୍ କମ୍ ଦାମ ରେ ଦେଖୁନ୍, ଇ ଦୁହି ଥପି ପୁରା ଅଛେ। ଭରିଛେ। ପୁରା ଭରିଛେ। ଆଉ ଇ ସବୁ ବି ଅଛେ। କମ୍ ଦାମ ରେ। ବିହାଘରିଆ ଆସୁନ୍, ବଢିଆ ରେଟ ରେ ତାଙ୍କୁ ଦିଆଯିବା। ସବୁ ତ ଜିନିଷ ଭିଡିଓ ରେ ତ କହି ନା ହୁଏ। ହଁ, ଦେଖେଇ ବି ସବୁଟା ନାଇଁ ହୁଏ। ଆମେ କିଛି ବଛା ବଛା ଦେଖେଇ ଦଉଛୁ। ମାତ୍ର ଇଟା ସବୁ 3000 ଭିତରେ ଆସବା। 3000 ଭିତରେ। ଇଟା ବି ମାତ୍ର 2800 ରେ ଆସବା। ଯେ ତାର ମାନେ ବିହାଘରିଆ ବଣ୍ଡଲ ବାଟେ ନେବା କି ଯଦି ବଡ ଘରିଆ ନେବା, ତାହାକୁ ପୁରା ପୁଷାବା। ପୁରା ପୁଷାବା, ଆର୍ ଯୋଡ଼ା ଯୋଡ଼ା ବି ପାଇଯିବେ। ମାର୍କେଟ ନୁ ପୁରା ଶସ୍ତା ପଡବା ତା। ପୁରା ବହୁତ ଶସ୍ତା ଦିଆଯିବା। ଦେଖୁନ୍, ଆପଣମାନେ ଭିଜିଟ କରୁନ୍, ବିହାଘରିଆ ଲାଗି ଯାହାକୁ ଦରକାର, ସମ୍ବଲପୁରର ସବୁଠାନୁ ଶସ୍ତାରେ ଦାମରେ ମିଲୁଥିବା ସମ୍ବଲପୁରୀ ଶାଢ଼ୀ ଦୁକାନ ବେଲେ ବିଚିତ୍ରା ହ୍ୟାଣ୍ଡଲୁମ୍। ଇଟା ବି ମାତ୍ର 2800 ରେ ମିଲିବା। ମାତ୍ର 2800 ଟଙ୍କା, ତାଙ୍କନୁ ଶସ୍ତା ଆଉ କାହିଁ ମିଲେ ହିଁ ନା ଶାଢ଼ୀ। ଦେଖୁନ୍, କଲର ବି ଦେଖୁନ୍, ଡିଜାଇନ ବି ଦେଖୁନ୍, କେତେ ବଢିଆ ଲାଗୁଛେ, ସବୁ ୟୁନିକ୍ ଡିଜାଇନ ମାନେ ଅଛେ। ଦେଖୁନ୍ ଆଁଚଲ। ଇଟା ବ୍ଲୁ ରେ ରେଡ୍ କଲର ର କମ୍ବିନେସନ ଅଛେ, ଦେଖୁନ୍। ଇଟା ମାତ୍ର 2800 ରେ ମିଲିଯିବା। ବହୁତ ବଢିଆ ଅଛେ, ଦେଖୁନ୍, ମାତ୍ର 2800 ଟଙ୍କାରେ ଦେଖୁନ୍ କେତେ ସୁନ୍ଦର ଲାଗୁଛେ। ଦେଖୁନ୍, ଇଟା ଗୁଟେ, ଇଟା ଡାର୍କ କଫି ହେ, ବ୍ଲାକ୍ ନୁହେ, ଅରେଞ୍ଜ ରେ ଡାର୍କ କଫି ର କମ୍ବିନେସନ ଅଛେ। ଇଟା ବି ମାତ୍ର 2800 ରେ ମିଲିଯିବା। ମାତ୍ର 2800 ଟଙ୍କାରେ ମିଲିଯିବା। ଇଟା ଗୁଟେ ଦେଖୁନ୍। ବେବି ପିଙ୍କ ରେ ବ୍ଲୁ ଧଡ଼ି ଆଁଚଲ। ବ୍ଲୁ ଧଡ଼ି ଆଁଚଲ ଆସବା। ଏ ଦେଖୁନ୍ ଆଁଚଲ। ଇଟା ବି ମାତ୍ର 2800 ରେ ମିଲିଯିବା। ଦେଖୁନ୍, ମାତ୍ର 2800 ଟଙ୍କାରେ। ଆର୍ ଯେତ୍କି ବି ଆମେ ଦେଖଉଛୁ, ସବୁ ଯୋଡ଼ା ଯୋଡ଼ା ବି ଆମର ପାଖେ ଅଛି। ଅଛି। ଦେଖୁନ୍। ଏଟା ଦେଖୁନ୍ ଆଁଚଲ। ଇଟା ବି ଦେଖୁନ୍, ବିହାଘରିଆ ଇ କଲର ମାନେ ବଢିଆ ଲାଗବା। ଇଟା ଆସବା ମାତ୍ର 2800 ରେ ଆସବା। ବହୁତ ସୁନ୍ଦର ଲାଗୁଛି। କପଡ଼ା କ୍ୱାଲିଟି ବି ପୁରା ଏକ ନମ୍ବର ଅଛେ। କଲର ପୁରା ଗ୍ୟାରେଣ୍ଟି ହେ। ଦେଖୁନ୍, ସବୁ ମାତ୍ର 2800 ରେ ଦେଖୁନ୍ କେତେ ସାରା କଲେକ୍ସନ ଅଛେ। କେତେ ବଢିଆ କଲେକ୍ସନ ଅଛେ ଦେଖୁନ୍, ମାତ୍ର 2800 ଟଙ୍କାରେ ଦେଖୁନ୍ ଆପଣମାନେ ନେଇ ପାରବେ। ତାରପରେ ଦେଖମା। ସପ୍ଟା ଡିଜାଇନ ରେ ବି ପାଇଯିବେ ଦେଖୁନ୍। ଆର୍ କାମ ମାନେ କେତେ ସଫା କାମ ମାନେ ହେଇଛେ ଦେଖୁନ୍। କେତେ ବଢିଆ ଲାଗୁଛେ, ମାତ୍ର 2800 ରେ ମିଲିଯିବା। ବହୁତ ବଢିଆ ଅଛି ଦେଖୁନ୍, ମାତ୍ର 2800 ଟଙ୍କାରେ ଦେଖୁନ୍ ଆପଣମାନେ ନେଇ ପାରବେ। ଆର୍ ସବୁ ଯୁଡ଼ା ଯୁଡ଼ା ବି ଅଛେ। ସବୁଥିର୍ ଯୁଡ଼ା ଯୁଡ଼ା କଲେକ୍ସନ ଆପଣଙ୍କୁ ଆମେ ଗୁଟେ ଗୁଟେ ଦେଖେଇ ଦଉଛୁଁ, ତାର ଯୁଡ଼ା ଅଛେ। ଇଟା 3000 ରେ ଆସବା। 3000 ଟଙ୍କାରେ ଦେଖୁନ୍, କେତେ ବଢିଆ କଲର ଅଛେ, ମାତ୍ର 3000 ଟଙ୍କାରେ ଦେଖୁନ୍ ଆପଣମାନେ ନେଇ ପାରବେ। ଇଟା ଦେଖୁନ୍, ଅରେଞ୍ଜ ରେ ବ୍ଲୁ କଲର ର କମ୍ବିନେସନ ଅଛେ। ଏଟା ଆଁଚଲ। ଆଁଚଲ ମାନେ ବି ସବୁ ୟୁନିକ୍ ଆଁଚଲ ମାନେ ଅଛେ। ଇଟା ଆସବା 3200 ରେ ଆସବା। ବହୁତ ବଢିଆ ଅଛି ଦେଖୁନ୍, 3200 ଟଙ୍କାରେ ବହୁତ ବଢିଆ। ଇଟା ଉତ୍କଳ ଲକ୍ଷ୍ମୀ। ଦେଖୁନ୍, କମ୍ ଦାମ ରେ ଆସବା। କମ୍ ଦାମ ରେ ଉତ୍କଳ ଲକ୍ଷ୍ମୀ ଦେଖୁନ୍, ଗ୍ରୀନ କଲର। ମାତ୍ର ଇଟା ଗ୍ରୀନ ରେ ୟେଲୋ କଲର ର କମ୍ବିନେସନ ଅଛେ। ଇଟା ମାତ୍ର 3000 ରେ ଆସବା। ମାତ୍ର 3000 ଟଙ୍କାରେ ଦେଖୁନ୍ କେତେ ବଢିଆ ସୁନ୍ଦର ଲାଗୁଛେ କଲେକ୍ସନ। ଇଟା ପିଙ୍କ ରେ ପର୍ପଲ କଲର, ମେରୁନ କଲର ର କମ୍ବିନେସନ ଅଛେ। ଇଟା ବି ମାତ୍ର 3000 ରେ ଆସିଯିବା। 3000 ଟଙ୍କା ଦେଖୁନ୍, ଇଟା ଆଁଚଲ, ଇଟା ବଡି। ଯେନ୍ଟା ବି ଭଲ୍ ଲାଗୁଛେ, ଇଟା ଟିକ୍ ଚିହ୍ନା ଦେଲେ ଆମେ ତାର ଫଟୋ ବି ଦେଇଦେମୁ। ପୁରା ଫଟୋ ମାଗଲେ ବି ମିଲିଯିବା। ହଁ। ଭିଡିଓ କଲ୍ ରେ ବି ସୁବିଧା ଆଭେଲେବଲ ଅଛେ। ଅଛେ। ଦେଖୁନ୍, ମାତ୍ର 3000 ରେ ଏଟା ତିନଟା ଅଛେ ଆମର ପାଖେ ଉତ୍କଳ ଲକ୍ଷ୍ମୀ, ତିନଟା ପ୍ରକାର କଲର, ମାତ୍ର 3000 ରେ ମିଲିଯିବା। ମାତ୍ର 3000 ଟଙ୍କାରେ ଦେଖୁନ୍ ଆପଣମାନେ ପାଇପାରବେ। ତାପରେ ଦେଖୁନ୍ ଏଟା, ଏଟା ଦେଖୁନ୍ ଆଁଚଲ। ଏଟା ବି ଆସିଯିବା, ମାତ୍ର 3000 ରେ ଆସିଯିବା। ବହୁତ ବଢିଆ ଅଛି ଦେଖୁନ୍, 3000 ଟଙ୍କାରେ ଦେଖୁନ୍ କେତେ ସୁନ୍ଦର ଲାଗବା କଲେକ୍ସନଟା। କଲର ମାନେ ବି ଦେଖୁନ୍ କେତେ ବଢିଆ ଲାଗୁଛେ। ଇଟା ମେହେନ୍ଦି କଲର ରେ, ଇଟା ଡାର୍କ କଫି ର କମ୍ବିନେସନ ଅଛେ ଦେଖୁନ୍। ଦେଖୁନ୍ ଆଁଚଲ। ଆଁଚଲ ବି ପୁରା ବଡ ଶାଢୀ ବାଗି ଅଛେ। ଇଟା ବି ମାତ୍ର 3000 ରେ ଆସିଯିବା। କେତେ ସୁନ୍ଦର ଅଛେ ଦେଖୁନ୍, ମାତ୍ର 3000 ଟଙ୍କା ଦେଖୁନ୍ ଆପଣମାନେ ପାଇପାରବେ ବିଚିତ୍ରା ହ୍ୟାଣ୍ଡଲୁମ୍। ଆଉ ଇନ ଯେତ୍କି ଶସ୍ତାରେ ମିଲବା, କାହିଁ ନା ପାନ୍, ଏଟା ହୋଲସେଲ ନୁ ବି ଆଉ ଶସ୍ତା ଦାମ ଏଟା ତାକର ନୁ ମିଲୁଛେ। ଇଟା ବି ମାତ୍ର 3000 ରେ ଆସିଯିବା। 3000 ଟଙ୍କାରେ ବିହାଘରିଆ, ବଡୁଘରିଆ ଯାହାକୁ ଦରକାର ପୁରା ପୋଷାବା 3000 ଟଙ୍କାରେ ଦେଖୁନ୍ ଏଟା। ତାପରେ ଦେଖୁନ୍ ଏଟା। ଇଟା ଗୁଟେ ଅଛେ ମଝିରେ ଗୁଟେ କଲର। ଇଟା ପର୍ପଲ କଲର ରେ, ପିଙ୍କ ରେ purple colour. Pink purple combination ଅଛେ ଏଟା, ଦେଖୁନ୍ ଆଁଚଲ। ଇଟା ବି ମାତ୍ର 3000 ରେ ଆସିଯିବା। ଦେଖୁନ୍, ମାତ୍ର 3000 ଟଙ୍କାରେ ଦେଖୁନ୍ ଆପଣମାନେ ପାଇପାରବେ। ଇଟା ଦେଖୁନ୍, ମେହେନ୍ଦି କଲର ରେ ରେଡ୍ କଲର ର କମ୍ବିନେସନ ଅଛେ, ଷ୍ଟାର ଡିଜାଇନ ରେ ଅଛେ। ଷ୍ଟାର ଡିଜାଇନ ରେ ଅଛେ। ଏଟା ଦେଖୁନ୍ ଆଁଚଲ। ଏଟା ବି ମାତ୍ର 3000ରେ ମିଲିଯିବା। ବଡି ଦେଖୁନ୍, ମାତ୍ର 3000 ଟଙ୍କାରେ ଦେଖୁନ୍ ଆପଣମାନେ ପାଇପାରବେ। ତାରପରେ ଦେଖୁନ୍ ଡବଲ ବର୍ଡର। ଡବଲ ବର୍ଡର ଏଟା ଆସିଯିବା। ଏଟା ଦେଖୁନ୍ ଆଁଚଲ। ଆର ବଡି ଦେଖୁନ୍, କେତେ ବଢ଼ିଆ ଅଛେ ଡବଲ ବର୍ଡର। ଏଟା ମେହେନ୍ଦି କଲରରେ ରେଡ୍ କଲରର କମ୍ବିନେସନ ଅଛେ, ଡବଲ ବର୍ଡର। କେତେ ବଢ଼ିଆ ଲାଗୁଛେ ଦେଖୁନ୍। ଏଟା ଆସବା ମାତ୍ର 3000ରେ ଆସବା। ମାତ୍ର 3000 ଟଙ୍କାରେ ଦେଖୁନ୍ ଆପଣମାନେ ପାଇପାରବେ। ଏଟା ଗୁଟେ ଷ୍ଟାର ଅଛେ ଦେଖୁନ୍। ଏଟା ପିଙ୍କରେ ବ୍ଲୁ କଲରର କମ୍ବିନେସନ ଅଛେ। ଏଟା ବି ମାତ୍ର 3000ରେ ଆସବା। ମାତ୍ର 3000 ଟଙ୍କାରେ ଦେଖୁନ୍ ଷ୍ଟାର ବାଲା ଶାଢ଼ୀ। ଇହାଦେ ଆମେ ଡବଲ ବର୍ଡର ଦେଖମା। ଡବଲ ବର୍ଡର। କମ ଦାମରେ। କମ ଦାମରେ ଡବଲ ବର୍ଡର, ବହୁତ ହି ଚାହିଦା ବିହା ପର୍ବ ସିଜନରେ। ଦେଖୁନ୍ ଆଁଚଲ। ଏଟା ବି ମାତ୍ର 3000 ଆସବା। କେନ୍ସିଥିରେ ବ୍ଲାଉଜ ପିସ୍ ନା ଆସେ। ନା ଆସେ। ମାତ୍ର 3000 ଆସବା ଡବଲ ବର୍ଡର। ଦେଖୁନ୍, ଆମେ ବହୁତ ସାରା ଅଛେ, ଦେଖେଇ ଦଉଛେ ମୁଇଁ। ଏ ଦେଖୁନ୍ ଆଁଚଲ। ଏଟା ବି ମାତ୍ର 3000 ଆସବା। ରାମା ଗ୍ରୀନରେ ବ୍ଲୁ କଲର କମ୍ବିନେସନ ଅଛେ। ଏଟା ଆସବା ରେଡ୍ କଲରରେ ବ୍ଲୁ କଲରର କମ୍ବିନେସନ ଅଛେ। ସବୁ 3000-3000। ପୁରା ହୋଲସେଲ ରେଟ୍ ଅଛେ। ମାତ୍ର 3000। ମାତ୍ର 3000। ଜଲଦି ଜଲଦି ଆସୁନ୍ ଆର ଫାଇଦା ରହେବେ ହୋଲସେଲ ରେଟ୍ ନେଇକରି ଆପଣମାନେ। ଏଟା ଦେଖୁନ୍, ପରଭା ଡିଜାଇନରେ ଆସବା ଡବଲ ବର୍ଡର। ପରଭା ଡିଜାଇନରେ ଡବଲ ବର୍ଡର। ଏଟା ଦେଖୁନ୍ ଆଁଚଲ। ଏଟା ବି ମାତ୍ର 3000ରେ ଆସିଯିବା। ମାତ୍ର 3000 ଟଙ୍କାରେ ଦେଖୁନ୍ ଆପଣମାନେ ନେଇପାରବେ। ଏଟା ପର୍ପଲ କଲରରେ ବ୍ଲୁ କଲରର କମ୍ବିନେସନ ଅଛେ। ଡବଲ ବର୍ଡର ଅଛେ। ଏ ଦେଖୁନ୍ ଆଁଚଲ। ଏଟା ବି ମାତ୍ର 3000 ଆସବା। କେତେ ବଢ଼ିଆ ଲାଗୁଛେ ଦେଖୁନ୍, ମାତ୍ର 3000 ଟଙ୍କାରେ ଦେଖୁନ୍ ଆପଣମାନେ ମଗେଇ ପାରବେ। ଏଟା ଗୁଟେ ଅଛେ, ଅରେଞ୍ଜରେ ଗ୍ରୀନ କଲରର କମ୍ବିନେସନ ଅଛେ। ଏ ଦେଖୁନ୍ ଆଁଚଲ। ଏଟା ବି ମାତ୍ର 3000 ଆସିଯିବା। 3000। ଏଟା ଦେଖୁନ୍, ଅରେଞ୍ଜ ଗ୍ରୀନ କଲର କମ୍ବିନେସନରେ। ଏଟା ରେଡ୍‌ରେ ଗ୍ରୀନ କଲର କମ୍ବିନେସନ ଅଛେ। ବହୁତ ବଢ଼ିଆ ଲାଗୁଛେ ରେଡ୍ ଗ୍ରୀନ କମ୍ବିନେସନ। ଏଟା ବି ମାତ୍ର 3000 ଆସବା। ବଜେଟ୍ ଦେଖୁନ୍, ବିହାଘରିଆରେ ଯେନ୍ଟା କଲେକ୍ସନ ଆସେ ଦେଖୁନ୍, କମ ଦାମରେ ଆଫୋର୍ଡେବଲ ପ୍ରାଇସରେ ଦେଖୁନ୍ ଆପଣଙ୍କୁ ସବୁ ମିଲି ଯାଉଛେ। ଏଟା ଦେଖୁନ୍ ଡବଲ ବର୍ଡର। ବ୍ଲୁରେ ରେଡ୍ କଲର କମ୍ବିନେସନ ଅଛେ। କେନ୍ସିଥିରେ ବ୍ଲାକ୍ ନାଇଁ ନ, ଏଟା ସବୁ ବିହାଘରିଆ ବହୁତ ବଢ଼ିଆ କାମ ଦେବା। ମାତ୍ର 3000। ବହୁତ ବଢ଼ିଆ ଲାଗୁଛେ ଦେଖୁନ୍, ମାତ୍ର 3000 ଟଙ୍କା। ଦେଖୁନ୍, ଏଟା ଧଡ଼ି ମଝିରେ ବି ସବଟା ଆସି ଯାଉଛେ। ଦେଖିଲା ଆଁଚଲ, ଏଟା ମାତ୍ର 3000। ମାତ୍ର 3000 ଟଙ୍କା। ସୁନ୍ଦର ସୁନ୍ଦର କଲେକ୍ସନ ଆଜି। ଏଟା ତ ବଜେଟରେ ଦେଖା ହଉଛି, ତାରପରେ ଦେଖମା କ୍ୱାଲିଟି ବାଲା କଲେକ୍ସନ। ଏଟା ଦେଖୁନ୍ ଆଁଚଲ। ଏଟା ମାତ୍ର 3000। ଆର ବଡି ଦେଖୁନ୍, ମାତ୍ର 3000 ଟଙ୍କାରେ ଦେଖୁନ୍ ଆପଣମାନେ ପାଇପାରବେ। ତାରପରେ ଦେଖମା, ଏଟା ବି ଦେଖୁନ୍ ଡବଲ ବର୍ଡର। ଏଟା ଡାର୍କ କଫି ଅଛେ। ଏଟା ଦେଖୁନ୍ ଆଁଚଲ। ଏଟା ବି ମାତ୍ର 3000ରେ ମିଲିଯିବା। ମାତ୍ର 3000 ଟଙ୍କାରେ ଦେଖୁନ୍ ଆପଣମାନେ ପାଇପାରବେ। ବଢ଼ିଆ ଲାଗୁଛେ କଲେକ୍ସନଟା। ତାରପରେ ଦେଖମା ଏଟା। ଏଟା ବଡି ସାରା ବି ସବଟା ଆସବା, ବର୍ଡର ମଝିରେ ବି ସବଟା ଆସବା। ଏ ଦେଖୁନ୍ ଆଁଚଲ। ଏଟା ବି ମାତ୍ର 3000ରେ ମିଲିଯିବା। 3000 ଟଙ୍କାରେ ମିଲିଯିବା ଦେଖୁନ୍ ଏଟା। ଏକ ସେ ବଢ଼କର ଏକ କଲେକ୍ସନ ଦେଖୁନ୍, ସବଟା ଥାଇକରି ବି 3000। ତାରପରେ କେତେଟା ଡବଲ ବର୍ଡର ଦେଖାଲୁ ନା, ଦେଖୁନ୍ କେତେ ବଢ଼ିଆ ଲାଗୁଛେ। ସବୁ ଅଲଗା ଅଲଗା ଭେରାଇଟି, କିଏ କାହାର ସାଙ୍ଗେ ନାଇଁ ମିଶବା ଦେଖୁନ୍, ସବୁ ୟୁନିକ୍ ୟୁନିକ୍ ଭେରାଇଟି, କେତେ ସାରା ଭେରାଇଟି ଆର କେତେ ଶସ୍ତା ଦାମରେ ମିଲୁଛେ। ଏଟା ବି ମାତ୍ର 3000। ମାତ୍ର 3000 ଟଙ୍କା ଦେଖୁନ୍, 3500, 4000 କହିଲେ ବି ଲୋକ ଆରାମ ସେ ହସି ଆରାମ ସେ ନେବେ। ହେତକି ବଢ଼ିଆ ଶାଢ଼ୀ ଦେଖୁନ୍, ଲେକିନ୍ ଆପଣଙ୍କୁ ଡବଲ ବର୍ଡରରେ ମାତ୍ର 3000। ମାତ୍ର 3000 ଟଙ୍କାରେ ଦେଖୁନ୍ ଆପଣଙ୍କୁ ମିଲିଯାଉଛି। ପର୍ପଲ କଲରରେ ଅଛେ ଦେଖୁନ୍ ଏଟା ଗୁଟେ, 3000 ଟଙ୍କା ଏଟା ବି। ମାତ୍ର 3000। ଦେଖୁନ୍ କେତେ ସୁନ୍ଦର ଦିଶୁଛେ ଦେଖୁନ୍, ମାତ୍ର 3000 ଟଙ୍କା ଡବଲ ବର୍ଡର ଦେଖୁନ୍, ଖାସ୍ ଖାସ୍ ଭେରାଇଟି ବଜେଟରେ। ତାରପରେ ଦେଖମା, ଏ ଦେଖୁନ୍ ଆଁଚଲ। ଏଟା ବି ମାତ୍ର 3000। ଆର ବଡି ଦେଖୁନ୍, ଏଟା ବି ମାତ୍ର 3000 ଟଙ୍କାରେ ଦେଖୁନ୍ ଆପଣଙ୍କୁ ମିଲିଯିବା। ତାରପରେ ଦେଖମା, ଏଟା ବି ଗୁଟେ ଦେଖୁନ୍ ମେହେନ୍ଦି କଲର ଅଛେ, ତାର କଲର ଅପସନ। ଏଟା ବି 3000 ଟଙ୍କା ପଡ଼ବା ଏଟା ଆଁଚଲ। 3000 ଆସବା। ଏଟା ବଡି ଦେଖୁନ୍, ଯେନ୍ସିଟା ବି ପସନ୍ଦ ଲାଗୁଛେ ଆପଣମାନେ ବୁକିଂ କରୁନ୍ ଏଟା। ମାତ୍ର 3000। ମାତ୍ର 3000 ଟଙ୍କା। ଏଟା ବି ଦେଖୁନ୍ କେତେ ବଢ଼ିଆ ସୁନ୍ଦର ଦିଶୁଛେ, ଏଟା ବି ଦେଖି। ଏଟା ବେବି ପିଙ୍କରେ ବ୍ଲୁ କଲରର କମ୍ବିନେସନ ଅଛେ। ମାତ୍ର 3000। ମାତ୍ର 3000 ଟଙ୍କା ଦେଖୁନ୍ ଆପଣମାନେ ନେଇ ପାରବେ। ଇହାଦେ ଇଟା ଆମେ ଦେଖମା, ଯେନ୍ ସବୁ ଭିଡିଓରେ ଦେଖସୁଁ ଆମେ। Viral collection. ହଁ, ଇଟା ବି ବହୁତ ଭାଇରାଲ ହେଇଗଲାନ। ଯେତେ ଆନଲେ ବି ନାଇଁ ପୁରବାର। ଆମର ପାଖେ ଇହାଦେ ଅଛେ 13 ପିସ୍। 13 ପିସ୍ ଇଟା ଷ୍ଟକ୍ ଅଛେ। 13 ପିସ୍ ଅଛେ। ଖାଲି ଭିଡିଓ ଛାଡ଼ବାର ବେଲେ ଲାଗବା, ଦିନେ 2 ଦିନ ଭିତରେ ସବୁ ସରିଯିବା। ସରିଯିବା। ଇଟା ମାଛ ଧଡ଼ି ଦେଖୁନ୍। ମାଛ ଧଡ଼ିରେ ଆସବା। ବ୍ଲାଉଜ ପିସ୍ ବି ଆସି ଗେଞ୍ଜି ଦେ। ଇଟା ବ୍ଲାଉଜ ପିସ୍ ବି ଅଛେ ଇଟା। ଇଟା ଆଁଚଲ ଆସବା। ଇଟା ହେଲା ତାର ପୁରା ବଡି। ଇଟା ଆଁଚଲ ହେ। ଇ ଗ୍ରୀନଟା ଆଁଚଲ ହେ। ଆଉ ଇଟା ତାର ଫୁଲ ବଡି। ଫୁଲ ବଡି ଦେଖୁନ୍। ଇଟା ଦାମ କାଣା ଆସବା? ଇଟା ମାତ୍ର 2800। ଦେଖୁନ୍, କେତେ ବଢ଼ିଆ ସପ୍ତା ବାଲା ଶାଢ଼ୀ, ବ୍ଲାଉଜ ପିସ୍ ଥାଇକରି ମାଛ ଧଡ଼ି ଦେଖୁନ୍, ମାତ୍ର 2800 ଟଙ୍କାରେ ଦେଖୁନ୍, ଆପଣମାନେ ବିଚିତ୍ରା ହ୍ୟାଣ୍ଡଲୁମ୍ରୁ ନେଇ ପାରବେ। ଆପଣମାନେ ଇଟା 3500, 4000 ଦେଇକରି ଏଟା ମାଛ ଧଡ଼ି ଅଛେ ଦେଖୁନ୍, ପାଟ ଧଡ଼ି ବି ଅଛେ। ପାଟ ଧଡ଼ି ବି ଅଛେ। ଆଉ ଇଟା ଫୁଲ ଧଡ଼ି ଅଛେ, ଇଟା ବି ମାତ୍ର 2800। ମାତ୍ର 2800 ଟଙ୍କା ଦେଖୁନ୍ ଆପଣମାନେ। ତିନଟା କଲର ଆମର ପାଖେ ଇହାଦେ ଅଛେ। ଇଟା ମାଛ ଧଡ଼ି ଅଛେ। ଇଟା ମାଛ ଧଡ଼ି। ସବୁଥିରେ ବ୍ଲାଉଜ ପିସ୍ ବି ଆସିଯିବା, ପାଟ ବର୍ଡର ଆସବା, ସପ୍ତା ଡିଜାଇନ ଥାଇକରି। ମାତ୍ର 2800। 2800 ଟଙ୍କାରେ ଦେଖୁନ୍ ଆପଣମାନେ ନେଇ ପାରବେ ଇଟା, କେତେ ସୁନ୍ଦର ଲାଗୁଛେ କଲେକ୍ସନ। ଆଉ ଇହାଦେ ଆମେ ପେପର ବର୍ଡର ଟିକେ ଦେଖମା। ପେପର ବର୍ଡର ଥାନ କିଛିଟା ଦେଖମା। ଏଇଟା ଦେଖୁନ୍ ପେପର ବର୍ଡର ଥାନ। ଏ ଦେଖୁନ୍ ଆଁଚଲ। ସବୁଥିରେ ବ୍ଲାଉଜ ପିସ୍ ମାନେ ବି ଆସିଯିବା। ଆଉ ବଡିଟା ଦେଖୁନ୍ ସବୁ। ଇଟା ମାତ୍ର 3100ରେ ମିଲିଯିବା। 3100 ଟଙ୍କାରେ ଦେଖୁନ୍, ଆପଣମାନେ ନେଇ ପାରବେ। ତାରପରେ ଦେଖମା। ସବୁଥିରେ ବ୍ଲାଉଜ ପିସ୍ ମାନେ ଆସିଯିବା। ଏଇଟା ଦେଖୁନ୍ ଆଁଚଲ। ଇଟା ବି ମାତ୍ର 3100ରେ ଆସିଯିବା। ଏଇଟା ବି ଦେଖୁନ୍, 3100 ଟଙ୍କାରେ ଦେଖୁନ୍, ଆପଣମାନେ ନେଇ ପାରବେ। ପେପର ବର୍ଡର ଥାନ ଦେଖୁନ୍, ସବୁ ନୂଆ ନୂଆ ଡିଜାଇନ ବିହାଘରିଆ ଲାଗି ସବୁ କଲେକ୍ସନ ଆସିଯାଇଛେ ଏଇଟା। ଏଇଟା ଦେଖୁନ୍ ଆଁଚଲ। ଇଟା ବି 3100ରେ ଆସିଯିବା। ଏଇଟା ତାର ବଡି ଦେଖୁନ୍, ଏଇଟା ବି ଦେଖୁନ୍ ମାତ୍ର 3100 ଟଙ୍କାରେ ଦେଖୁନ୍, ଆପଣମାନେ ନେଇ ପାରବେ। ଇଟା ପଦ୍ମ ଫୁଲ ଡିଜାଇନରେ ଅଛେ। ଦେଖୁନ୍, ତଲେ ଉପରେ ପଦ୍ମ ଫୁଲ ଅଛେ, ବଢ଼ିଆ ଲାଗୁଛେ କଲର କମ୍ବିନେସନ ବି। ଏଇଟା ଦେଖୁନ୍ ଆଁଚଲ। ପୁରା ବଡି ଦେଖୁନ୍ ପଦ୍ମ ଫୁଲ ଡିଜାଇନରେ। ଇଟା ଆସବା 3300ରେ ଆସିଯିବା। 3300 ଟଙ୍କାରେ ଦେଖୁନ୍, ଆପଣମାନେ ନେଇ ପାରବେ। ତାରପରେ ଦେଖୁନ୍, ଏଇଟା ଗୁଟେ ସୂର୍ଯ୍ୟ ଉଦୟ ହଉଛନ୍ କେଁ ବୋଲବୁ ଦେଖୁନ୍। ବଢ଼ିଆ ଲାଗୁଛେ, କଲର ବି ବଢ଼ିଆ ଲାଗୁଛେ। 3D ଟାଇପର ଡିଜାଇନଟେ କରା ହେଇଛେ। ହଁ। ଇଟା ଆସିଯିବା ଦେଖୁନ୍, ଇଟା ତାର ଆଁଚଲ, ବ୍ଲାଉଜ ପିସ୍ ବି ଅଛେ। ଇଟା ଆସବା ମାତ୍ର 3500ରେ ଆସିଯିବା। 3500 ଟଙ୍କାରେ ଦେଖୁନ୍ ଆସିଯିବା ଏଇଟା, ବଢ଼ିଆ ଲାଗୁଛେ କଲେକ୍ସନଟା। ଇଟା ହାଫ ହାଫ କଲରରେ ଅଛେ। ଗ୍ରୀନ କଲରର ଆସବା, ତାର ଧଡ଼ି ମୁହଁ ଆସବା। ଏଇଟା ଦେଖୁନ୍ ଆଁଚଲ, ଏଇଟା ବ୍ଲାଉଜ ପିସ୍, ହାଫ ହାଫରେ ଆସବା, 3400ରେ ଆସିଯିବା। ମାତ୍ର 3400 ଟଙ୍କା ଦେଖୁନ୍, ହାଫ ହାଫ ଅଛେ, କେତେ ସଫା କାମ କରାହେଇଛେ ଦେଖୁନ୍, ଆର୍ ରେଟ୍ ବହୁତ ଶସ୍ତା ପଡୁଛେ। ଯେ ବି ନେବେ ପୁରା 5 ଷ୍ଟାର ରେଟିଂ ଦେବେ, କେତେ ବଢ଼ିଆ ସୁନ୍ଦର ଶାଢ଼ୀଟେ। ତାରପରେ ଦେଖମା, ଏଇଟା ବି ପେପର ବର୍ଡର ଥାନ। ଇଟା ଆଁଚଲ। ଏଇଟା ପୁରା ବଡିଟା ଦେଖୁନ୍। ବଡିଟା। ଇଟା ଆସବା 3600ରେ ଆସବା। 3600 ଟଙ୍କାରେ ଏଇଟା ଦେଖୁନ୍, ଆପଣ ନେଇ ପାରବେ। ଇଟା ଗୁଟେ ଦେଖୁନ୍, ଆମେ ଧଡ଼ି ବାଲାରେ ଦେଖସୁଁ, ଇଟା ପେପର ବର୍ଡରରେ ଅଛେ। ଟେରାକୋଟା ଥାଇକିରି ଲାଇଟ କଲର ବଢ଼ିଆ ଲାଗୁଛେ ଇଟା। ଏଇଟା ଦେଖୁନ୍ ଆଁଚଲ। ଏଥିରେ ବି ବ୍ଲାଉଜ ପିସ୍ ଆସିଯିବା। ଇଟା ଆସବା 3800ରେ ଆସବା। ମାତ୍ର 3800 ଟଙ୍କା ଦେଖୁନ୍। କାମ ମାନେ ବି ଦେଖୁନ୍ କେତେ ସଫା କାମ ହେଇଛେ। ମାତ୍ର 3800ରେ ମିଲିଯିବା। 3800 ଟଙ୍କା ଦେଖୁନ୍ ଆପଣ ପାଇପାରବେ। ତାରପରେ ଦେଖୁନ୍। ଏଥିରେ ବ୍ଲାଉଜ ପିସ୍ ଆସବା। ପରଭା ଡିଜାଇନ। ଆଉ ପୁରା ପାଟ ବାଗି ସାଇନିଂ ବି ଆସୁଛେ, ବ୍ଲାଉଜ ପିସ୍ ବି ଅଛେ। ଦେଖୁନ୍, ବ୍ଲାଉଜ ପିସ୍ ବି ଅଛେ, ପୁରା ପାଟ ବାଗି ସାଇନିଂ ବି ଆସବା, ପରଭା ଡିଜାଇନ। ମାତ୍ର 3500ରେ ମିଲିଯିବା। 3500 ଟଙ୍କା ୱିଥ୍ ବ୍ଲାଉଜ ପିସ୍। ଦେଖୁନ୍, ପରଭା ଡିଜାଇନ, କଲର ଦେଖୁନ୍, ପୁରା ସେ ପାଟ ଶାଢ଼ୀ ଲେଖା କଲର। ଇଟା ବି ପୁରା ପାଟ ଶାଢ଼ୀ ବାଗି ସାଇନିଂ ଆସୁଛେ। ଦେଖୁନ୍, ଇଟା ବି ହେଇ 3500ରେ ମିଲିଯିବା। 3500 ଟଙ୍କାରେ ମିଲିଯିବା। ଥାଇକରି ଏଟା ଖାଲି କଲର ଅଲଗା ଅଛେ। 3500ରେ। ଏଟା ବି ଡବଲ କଲର ଅଛେ। ଦେଖୁନ୍, 3500 ଟଙ୍କା ଦେଖୁନ୍, ଆପଣ ନେଇ ପାରବେ। ତାରପରେ ଦେଖମା। ଇହାଦେ ଆମେ ଡବଲ ବର୍ଡର ଦେଖମା, ବ୍ଲାଉଜ ପିସ୍ ଥାଇକରି। ସେଟା ବିନା ବ୍ଲାଉଜରେ ଦେଖିଥିଲୁ, ଏଟା ବ୍ଲାଉଜ ପିସ୍ ବାଲା ଦେଖମା। ବ୍ଲାଉଜ ପିସ୍ ବାଲା ଡବଲ ବର୍ଡର। Double border. ଇଟା ଆସବା, ଦେଖୁନ୍, ବ୍ଲାଉଜ ପିସ୍ ବି ଅଛେ ଇଟା। ଆଉ ଇଟା ଆସବା 3800ରେ ଆସବା। ମାତ୍ର 3800 ଟଙ୍କାରେ ଦେଖୁନ୍, ଆପଣ ନେଇ ପାରବେ। ତାର କଲର ମାନେ ଅଛେ ଇଟା। ଇଟା ବି 3800ରେ ଆସବା। ଏଟା ଦେଖୁନ୍, 3800 ଟଙ୍କାରେ ରାମା ଗ୍ରୀନ କଲରରେ double border with blouse piece. ଇଟା ଦେଖୁନ୍, ପୁରା ଡିଜାଇନ, ବଡିର ଡିଜାଇନ ସେମ୍ ଅଛେ, ବାକି କଲର ମାନେ ଅଲଗା ଅଲଗା ଅଛେ। ମାତ୍ର 3800ରେ ମିଲିଯିବା। ଏଟା ଦେଖୁନ୍, ମାତ୍ର 3800 ଟଙ୍କାରେ ଦେଖୁନ୍, ଆପଣ ନେଇ ପାରବେ। ଇଟା ବି ଡବଲ ବର୍ଡର। ଏଥିରେ ବି ବ୍ଲାଉଜ ପିସ୍ ଅଛେ। ଏଟା ଦେଖୁନ୍ ଆଁଚଲ, ଏଟା ହେଲା ବ୍ଲାଉଜ ପିସ୍। ଇଟା ବି ଆସିଯିବା, 3800ରେ ଆସିଯିବା। ଏଟା ବି ଦେଖୁନ୍, ମାତ୍ର 3800 ଟଙ୍କାରେ ଦେଖୁନ୍, ଆପଣମାନେ ନେଇ ପାରବେ। ତାରପରେ ଦେଖମା। ଏଟା ଗୁଟେ ଆସବା, ପିଙ୍କରେ ବ୍ଲୁ କଲରର କମ୍ବିନେସନ ଅଛେ, ଡବଲ ବର୍ଡର। ଏଥିରେ ବି ବ୍ଲାଉଜ ପିସ୍ ଆସିଯିବା। ଏଟା ଆଁଚଲ, ଏଟା ବ୍ଲାଉଜ ପିସ୍। ମାତ୍ର 3800ରେ ମିଲିଯିବା। ତାର ବଡି ଦେଖୁନ୍, 3000। 4000 ଭିତରେ ଏଇଟା ସବୁ double border. Double border. ତାରପରେ ଦେଖମା, ପିଙ୍କ କଲର ଅଛେ। କୋଣାର୍କ ଡିଜାଇନରେ ଆସବା, ପିଙ୍କରେ ମେହେନ୍ଦି କଲରର କମ୍ବିନେସନ ଅଛେ। ଏଟା ବି ଆସିଯିବା, 3800ରେ ଆସିଯିବା। ଦେଖୁନ୍, ବହୁତ ସୁନ୍ଦର ଅଛେ। ଦେଖୁନ୍, ମାତ୍ର 3800 ଟଙ୍କାରେ ଆପଣମାନେ ପାଇପାରବେ। ଏଟା ପେରେ ପେରେ ଡିଜାଇନରେ ଅଛେ। ଏଥିରେ ବି ବ୍ଲାଉଜ ପିସ୍ ଆସବା। ଦେଖୁନ୍। ଏଟା ଦେଖୁନ୍ ଆଁଚଲ। ଇଟା ଆସବା ମାତ୍ର 4000 ଆସବା। ଦେଖୁନ୍, କେତେ ସୁନ୍ଦର ଅଛେ। ଦେଖୁନ୍, ମାତ୍ର 4000 ଟଙ୍କାରେ ଦେଖୁନ୍, ଆପଣମାନେ ପାଇପାରବେ। ଇଟା ତାର ଆର୍ ଗୁଟେ ଡିଜାଇନ ଅଛେ। ଆର୍ ଗୁଟେ କଲର। ଇଟା ବି ମାତ୍ର 4000 ଆସବା, ବ୍ଲାଉଜ ପିସ୍ ବି ଅଛେ। ଦେଖୁନ୍ ଆଁଚଲ, ଏଟା ବଡି ଦେଖୁନ୍, ବ୍ଲାଉଜ ପିସ୍ ଦେଇକରି ମାତ୍ର 4000 ଟଙ୍କାରେ ଦେଖୁନ୍, ଆପଣମାନେ ପାଇପାରବେ। ତାରପରେ ଦେଖମା ସପ୍ଟା, ୟେଲୋ କଲର ସପ୍ଟା ପାଟ ଧଡ଼ିରେ। ପାଟ ଧଡ଼ିରେ ଦେଖମା। ସବୁଥିରେ ବ୍ଲାଉଜ ପିସ୍ ମାନେ ବି ଆସିଯିବା। ଏ ଦେଖୁନ୍ ଆଁଚଲ। ଏଟା ବ୍ଲାକ୍ କଲରର ଆଁଚଲ ହେ। ଇଟା ଆସବା 4300ରେ ଆସବା। 4300 ଟଙ୍କାରେ ଦେଖୁନ୍, ପାଟ ଧଡ଼ିରେ ଆପଣମାନେ ପାଇପାରବେ। ଇଟା ଦେଖୁନ୍, ବର୍ଡରରେ ସପ୍ଟା ବି ଆସବା। ଇଟା ଆମେ ବହୁତ ଦିନୁ ଦେଖଉଛୁ। ଇଟା ବି ଆସିଯିବା 4200ରେ ଆସବା। ଇଥିରେ ବ୍ଲାଉଜ ପିସ୍ ନାଇଁ ନ। ବ୍ଲାଉଜ ପିସ୍ ନା ଆସିଥି। 4200ରେ ଆସିଯିବା। କେତେ ସୁନ୍ଦର ହେଇଛେ ଦେଖୁନ୍, ପିନ୍ଧି ଦେଲେ ପଚରଉଥିବେ କେନୁ ଆନିଛୁ ବୋଲି ଶାଢ଼ୀଟା। ଦେଖୁନ୍। ଇଟା ବ୍ଲୁରେ, ଇଥିରେ ବ୍ଲାଉଜ ପିସ୍ ଅଛି। ଇଥି ବ୍ଲାଉଜ ପିସ୍ ଅଛି। ଇଟା ବି ଦେଖୁନ୍, ପାଟ ଧଡ଼ିରେ ଅଛେ, ସପ୍ଟା ବାଲା। ଇଟା ଆସିଯିବା 4300ରେ ଆସିଯିବା। 4300 ଟଙ୍କାରେ ଦେଖୁନ୍। ଇତାର ଚାରଟା କଲର ଅଛି ଆମର ପାଖେ, ଖାଲି ହ୍ୱାଇଟ କଲରରେ ବ୍ଲାଉଜ ନାଇଁ ନ, ବାକି ସବୁଥିରେ ବ୍ଲାଉଜ ଅଛି। ବ୍ଲାଉଜ ପିସ୍ ଆସିଯିବା। ଇଟା ଆସବା 4300ରେ ଆସବା। ଇଟା ବି ଦେଖୁନ୍, ମାତ୍ର 4300 ଟଙ୍କାରେ ଦେଖୁନ୍, ଆପଣମାନେ ପାଇପାରବେ। ଇଟା ଦେଖୁନ୍, ଗ୍ରୀନରେ ବ୍ଲାକ୍ କଲରର କମ୍ବିନେସନ ଅଛେ, ବିଚିତ୍ରାପୁରୀ। ଗ୍ରୀନ କଲର ଦେଖୁନ୍, ବହୁତ ହି କମ୍ ଆଇଛେ, କେହି ଦେଖବାର୍ ଲାଗି ବି ନାଇଁ ପାଇଲେ ଦେଖୁନ୍। ଏଟା ଦେଖୁନ୍ ଆଁଚଲ। ଇଟା ଆସବା 5600ରେ ଆସବା। 5600 ଟଙ୍କାରେ ଦେଖୁନ୍, ଆପଣମାନେ ପାଇପାରବେ ବିଚିତ୍ରାପୁରୀ ଗ୍ରୀନ କଲରରେ ଦେଖୁନ୍। ଏଟାର ଗୁଟେ ଅଲଗା ପହଚାନ ରହୁଛେ, ବିଚିତ୍ରାପୁରୀ ପିନ୍ଧିଥିବେ ବେଲେ ଗୁଟେ ଅଲଗା ଓଜନ ବି ରହୁଛେ। ଇଟା ଗୁଟେ ଦେଖୁନ୍, ଆଠ କୁଠି ଏଇଟା। ଆଠ କୁଠି ଏଇଟା, ଚଉଡ଼ା ବର୍ଡର, ପାଟ ବର୍ଡର, ଆଉ ଏଇଟା ଡାର୍କ କଫି ଅଛେ। ତାର ଆଁଚଲଟା ବି ଦେଖୁନ୍ କେତେ ବଢ଼ିଆ ଅଛେ, ଏଥିରେ ବ୍ଲାଉଜ ପିସ୍ ବି ଅଛେ। ଆଁଚଲ ଦେଖିଲେ, ବ୍ଲାଉଜ ପିସ୍ ବି କଫି କଲର ଅଛେ। ଦେଖୁନ୍, କେତେ ବଢ଼ିଆ ଲାଗୁଛେ ଦେଖୁନ୍। ବଡି ଦେଖୁନ୍, କେତେ ବଢ଼ିଆ ସୁନ୍ଦର ଲାଗୁଛେ। ଇଟା ଆସିଯିବା 6500ରେ ଆସିଯିବା। 6500 ଟଙ୍କା ଦେଖୁନ୍, ଆଠ କୁଠି ବାଲା ପାଟ ଧଡ଼ିରେ। କଲସ, ମାଛ, କେଁଛୋ, ଶଙ୍ଖ ସବୁ ଅଛି। ସବୁ ଥାଇକି ଦେଖୁନ୍। ମାତ୍ର 6500ରେ ମିଲିଯିବା। 6500 ଟଙ୍କାରେ ଆପଣମାନେ ପାଇପାରବେ। ବହୁତ ହି ପୋଷାବା, ବଢ଼ିଆ ଶସ୍ତା ରେଟ୍ରେ ମିଲି ଯାଉଛି ସବୁ ଶାଢ଼ୀ ବେଲେ। ଆଉ ତାଙ୍କନୁ ଯେନ୍ ଶସ୍ତା ମିଲସି, କାହିଁ ଖୋଜବେ ବେଲେ ବି ଏତ୍କି ଶସ୍ତାରେ ନା ପାନ୍। ତାରପରେ ଦେଖମା କୋଣାର୍କ ଦେଖୁନ୍, ମାଛ ଧଡ଼ି। ମାଛ ଧଡ଼ି, କୋଣାର୍କ ମନ୍ଦିର ଡିଜାଇନ। ଲାଇଟ କଲର ଅଛେ। ଆଉ ଆଁଚଲରେ ହାତୀ ଆଉ କଲସ ଅଛେ। ଇଟା ଆସବା ମାତ୍ର 7000 ଆସବା। ବହୁତ ବଢ଼ିଆ ଅଛି ଦେଖୁନ୍, ମାତ୍ର 7000 ଟଙ୍କାରେ ଆପଣମାନେ ପାଇପାରବେ। ଇଟା ଗୁଟେ ଦେଖୁନ୍, ଗ୍ରୀନରେ, ଇଟା ରାନୀ କଲରର କମ୍ବିନେସନ ଅଛେ, ମେହେନ୍ଦି କଲରରେ। ଇଟା ବି ହେଇ କୋଣାର୍କ ଡିଜାଇନ, କେତେ ବଢ଼ିଆ ଲାଗୁଛେ ଦେଖୁନ୍। ଏଟା ଦେଖୁନ୍ ଆଁଚଲ। ଆଉ ଏଥିରେ ବ୍ଲାଉଜରେ ୱାର୍କ ବି ଅଛେ। ବ୍ଲାଉଜ ପିସ୍ ଫେର ୱାର୍କ ଆସବା। ବହୁତ ହି ବଢ଼ିଆ ଲାଗୁଛେ। ବଢ଼ିଆ ଲାଗୁଛେ। ଆଉ ଇଟା ଆସବା ମାତ୍ର 7500ରେ ଆସବା। 7500 ୱିଥ୍ ବ୍ଲାଉଜ ପିସ୍ ୱାର୍କ, କୋଣାର୍କ ମନ୍ଦିର ଦେଖୁନ୍, ମାଛ ଧଡ଼ିରେ କେତେ ସୁନ୍ଦର ଦିଶୁଛେ ଦେଖୁନ୍। ହୋଲସେଲ ନୁ ବି ଶସ୍ତା ଦାମ ପଡୁଛେ, ଇନ ଶସ୍ତା କାହିଁ ନା ପାନ୍। ତାରପରେ ଦେଖମା ସିଙ୍ଗଲ ସପ୍ଟା। ସିଙ୍ଗଲ ସପ୍ଟା ଦେଖୁନ୍। ଛଅ ଧଡ଼ିରେ। ହଁ। ଏ ଦେଖୁନ୍ ଆଁଚଲ। ଆଁଚଲ ବି ପୁରା ବଡ଼ଟେ ଆଁଚଲ ଅଛେ। ଆଉ ବଡି ଦେଖୁନ୍। ଇଟା ଆସବା ମାତ୍ର 7000 ଆସବା। ବହୁତ ବଢ଼ିଆ ଲାଗୁଛେ ଦେଖୁନ୍, ମାତ୍ର 7000 ଟଙ୍କା ଦେଖୁନ୍ ଆପଣମାନେ ପାଇପାରବେ। ଇଟା ବି ସିଙ୍ଗଲ ସପ୍ଟା ଅଛେ। ଏଟା ଦେଖୁନ୍ ଆଁଚଲ। ଇଟା ବି ମାତ୍ର 7000 ମିଲିଯିବା। ଆଉ ବଡି ଦେଖୁନ୍, ସିଙ୍ଗଲ ସପ୍ଟା ମାତ୍ର 7000 ଟଙ୍କା ଦେଖୁନ୍ ଆପଣମାନେ ପାଇଯିବେ। ଏକ ସେ ଏକ କଲେକ୍ସନ, ଏକ ସେ ଏକ ଡିଜାଇନ କଲେକ୍ସନ ଆପଣମାନେ ବିଚିତ୍ରା ହ୍ୟାଣ୍ଡଲୁମ୍ ସମ୍ବଲପୁର ନୁ ହୋଲସେଲ ରୁ ବି ଶସ୍ତା ଦାମରେ ଆପଣମାନେ ପାଇପାରବେ ସମ୍ବଲପୁରୀ ଶାଢ଼ୀ। ଇଟା ଚଉଡ଼ା ବର୍ଡର, ହରିଣ ଡିଜାଇନ ଅଛେ। ଆଉ ଏଥିରେ ବ୍ଲାଉଜ ପିସ୍ ବି ଆସିଯିବା। ଦେଖୁନ୍, ଆଁଚଲ ବି ସେମ୍ ଅଛେ ବଡି ସାଙ୍ଗେ। ଇଟା ଆସବା ମାତ୍ର 7000 ଆସବା। 7000 ଟଙ୍କା। ଇଟା ଘୋଡ଼ା ଡିଜାଇନ ହେବା କି ହରିଣ ଡିଜାଇନ? ଘୋଡ଼ା, ଘୋଡ଼ା, ଘୋଡ଼ା। ହରିଣ କେ କହନ୍ତି, ଘୋଡ଼ା। ଏଟା ଦେଖୁନ୍, ଡାଲଖାଇ ଶାଢ଼ୀ ଏ। ଡାଲଖାଇ ଶାଢ଼ୀ ସମ୍ବଲପୁରୀ। ଚଉଡ଼ା ବର୍ଡର। ଚଉଡ଼ା ବର୍ଡରର ଡାଲଖାଇ ଶାଢ଼ୀ। ଏଟା ଦେଖୁନ୍ ଆଁଚଲ। ଦେଖୁନ୍, ଆଁଚଲ ବି ବହୁତ ବଢ଼ିଆ ହେଇଛେ। ଆଉ ତାର ବ୍ଲାଉଜରେ ୱାର୍କ ବି ଅଛି। ବ୍ଲାଉଜ ପିସ୍ ଫେର ୱାର୍କ ଅଛି, ଦେଖୁନ୍ କେତେ ସୁନ୍ଦର ଦିଶୁଛେ ଦେଖୁନ୍ ସବୁ। ଚଉଡ଼ା ବର୍ଡର, ମାଛ ବର୍ଡର, ଡାଲଖାଇ ଶାଢ଼ୀ, ବ୍ଲାଉଜ ୱାର୍କ ଥାଇକରି ମାତ୍ର 8500ରେ ମିଲିଯିବା। 8500 ଟଙ୍କାରେ ଦେଖୁନ୍, ଡାଲଖାଇ ଢୋଲ ନିଶାନ ତାସା ବଜେଇକି ନାଚୁଛନ୍, ସମ୍ବଲପୁରୀ ନୃତ୍ୟ ଦେଖୁନ୍ ଆପଣମାନେ ସମ୍ବଲପୁରୀ ଶାଢ଼ୀରେ ଏଇଟା ପାଇଯାଉଛନ୍। ତାରପରେ ଦେଖୁନ୍, ଏଟା ଡବଲ ସପ୍ଟା। ଡବଲ ସପ୍ଟା। ଡବଲ କଲରରେ ଅଛେ। ରାମା ଗ୍ରୀନ କଲରରେ ଏଟା ବ୍ଲୁ କଲରର କମ୍ବିନେସନ ଅଛେ। ଆଁଚଲଟା ମାଛ ଡିଜାଇନରେ ଅଛେ। ଏଟା ଆସବା 7600ରେ ଆସବା। 7600 ଟଙ୍କାରେ ଦେଖୁନ୍ ଆପଣମାନେ ପାଇଯିବେ। ତାରପରେ ଦେଖମା, ଏଟା ବି ଡବଲ ସପ୍ଟା ଅଛେ। ଏଟା ଦେଖୁନ୍ ଆଁଚଲ। ଏଟା ବି 7600ରେ ମିଲିଯିବା। ଆଉ ବଡି ଦେଖୁନ୍, ଏଟା ବି ଦେଖୁନ୍ ମାତ୍ର 7600 ଟଙ୍କାରେ ଦେଖୁନ୍ ଆପଣମାନେ ପାଇଯିବେ। ତାରପରେ ଦେଖମା ଷ୍ଟାର ସପ୍ଟା। ଷ୍ଟାର ସପ୍ଟା, ସିଙ୍ଗଲ ଷ୍ଟାର। ପାଞ୍ଚ ଧଡ଼ିରେ ଅଛେ। ହଁ। ଏଟା ହେଲା ଦେଖୁନ୍ ଆଁଚଲ। ବ୍ଲାଉଜରେ ୱାର୍କ ବି ଅଛି। ବ୍ଲାଉଜ ପିସ୍ ଫେର ୱାର୍କ ଆସବା ଦେଖୁନ୍। ବହୁତ ଏଟା ଆସିଯିବା 8300ରେ ଆସିଯିବା। 8300 ଟଙ୍କା ଦେଖୁନ୍ ଆପଣମାନେ କେତେ ସୁନ୍ଦର କଲେକ୍ସନ। କେତେ ବଢ଼ିଆ ଷ୍ଟାର ବି ଦେଖୁନ୍, କେତେ ସଫା ହେଇଛେ। ମାତ୍ର 8300ରେ ମିଲିଯିବା। ମାତ୍ର 8300ରେ ଆସିଯିବା। ତାରପରେ ଦେଖମା ଆଜିର ଲାଷ୍ଟ କଲେକ୍ସନ ଟ୍ରିପଲ ଷ୍ଟାରରେ। ଟ୍ରିପଲ ଷ୍ଟାର ଅଛେ। ଏଟା ହେଲା ଦେଖୁନ୍ ଆଁଚଲ। Single star, triple star, double star, ସବୁ ଷ୍ଟାର ପାଇଯିବେ, ୱାର୍କ ବି ପାଇଯିବେ। ଖାଲି ଦୁକାନକେ ଆସୁନ୍ ଥରେ, ବାକି କଲେକ୍ସନ ମାନେ ଦେଖବେ। ଦେଖିକରି ନେଇ ପାରବେ। ଆଉ ଏଇ ଭିତରୁ ବି ଯେନ୍ସିଟା ପସନ୍ଦ ଲାଗଲା, ଅନଲାଇନ। ଇଟା ଆସବା ମାତ୍ର 9200 ରେ। 9200 ଟଙ୍କା। ଦେଖୁନ୍, ଆପଣମାନେ ଦେଖୁନ୍, କେତେ ଶସ୍ତା ଦାମରେ ଦେଖୁନ୍, କେତେ ବଡ଼ ବଡ଼ ଶାଢ଼ୀ ମଗେଇ ପାରବେ। ଅନଲାଇନ ନେବାର ଲାଗି ଚାହୁଁଛନ୍ ବେଲେ ସ୍କ୍ରିନଶଟ କରୁନ୍, ଆଉ ତାଙ୍କର ଯେନ୍ ନମ୍ବର ଦିଆଯାଇଛି, ସେ ନମ୍ବରରେ ଫଟୋ ପଠଉନ୍, ଆଡ୍ରେସ ପେମେଣ୍ଟ ଦେଇକରି ଅନଲାଇନ ମଗେଇ ପାରବେ, ୟା ତାଙ୍କର ଦୁକାନକେ ଆସିକରି ନେଇ ପାରବେ। ସମ୍ବଲପୁର ସମଲେଇ ମନ୍ଦିର ପାସ୍କେ ଆସଲେ ତାଙ୍କର ନମ୍ବରରେ କଲ୍ କରଲେ ନିଜେ ଯାଇକରି ରିସିଭ କରିକି ଆନବେ, ଆଉ ଆପଣମାନେ ତାଙ୍କର ଦୁକାନେ ପହଞ୍ଚିକରି ସବୁ କଲେକ୍ସନ ନିଜେ ନିଜେ ଦେଖି ଦେଖି ବାଛି ବାଛି ନେଇ ପାରବେ। ତ ଏଟା ଥିଲା ଆଜିର ଭିଡ଼ିଓ। ତ ଆଜିର ଭିଡ଼ିଓ ଆପଣଙ୍କୁ କେନ୍ତା ଲାଗଲା କମେଣ୍ଟରେ କହୁନ୍, ଯଦି ଭଲ ଲାଗଲା ଲାଇକ୍ କରୁନ୍, ସେୟାର କରୁନ୍, ଚ୍ୟାନେଲକେ ପହଲା ଥର ସବସ୍କ୍ରାଇବ କରୁନ୍। ତ ଏ ଭିଡ଼ିଓ ଏଣ୍ଡ କର୍ମା, ଫିର୍ ନେକ୍ସଟ ଭିଡ଼ିଓରେ। ଜୟ ମା ସମଲେଇ। ଜୁହାର।